ଆମେ ସିନା ଗୁରୁ କର୍ମା ମାନବ ଜାତିରେ, ଗୁରୁ ନ କଲେ ହେ ଅର୍ଜୁନ, କାହୁଁ ମିଲିବ ବ୍ରହ୍ମ ଜ୍ଞାନ। ଜ୍ଞାନ। ଗୁ ଶବ୍ଦରେ ଗୁଣାତୀତଂ, ରୁ ଶବ୍ଦରେ ରୂପ ବର୍ଜିତଂ। ହଁ, ହଁ। ରୂପ ଗୁଣ ଦ୍ୱୟଂ ନାସ୍ତି, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ହଏ, ହଏ। ଗୁ ହଉଛି ଅନ୍ଧାର, ଅନ୍ଧାର। ଏବଂ ରୁ ହଉଛି ଆଲୋକ। ଆଲୋକ। ଅନ୍ଧାରରୁ ଯେଉଁ ଜନ ଆଲୋକକୁ ଦେଖାଏ, ଭଲ ରାସ୍ତାକୁ ନିଏ, ଭଲ ଜ୍ଞାନ ଦିଏ, ଭଲ କଥା ଶିଖାଏ, ତାହାକୁ ଗୁରୁ ବୋଲିକରି କୁହାଯାଏ। ଆମେ ସିନା ଗୁରୁ ନ କଲା ଲୋକର ନ ଛୁଇଁବ ପାଣି, ନର୍କ କୁଣ୍ଡେ ଗାମୀ। ଗୁରୁ ନ କଲା ଲୋକ ଯେ ସ୍ଥାନେ ବସଇ, ହଁ। ଦ୍ୱାଦଶ ଅଙ୍ଗୁଳି ମାଟି ଅଶୁଦ୍ଧ ଯେ ହୋଇ। ଗୁରୁ ନ କଲା ଲୋକ ଦେଉଳକୁ ଗଲେ, ଦେଉଳର ଯେଉଁ ଦେବ ଲୁଚନ୍ତି କାଳେ। ଗୁରୁ ଯେନ୍ ନେଇ କରିଥିବା, ତାଙ୍କର ପାଣି ବି ଛୁଇଁବାର କଥା ନୁହେଁସେ, ଶାସ୍ତ୍ରରେ କବି ପ୍ରମାଣ ଦେଲେ। କିନ୍ତୁ ହଁ, 12 ଆଙ୍ଗୁଳି ମାଟି ମଧ୍ୟ ବସିଥିଲେ ଅଶୁଦ୍ଧ ହେସି ଗୁରୁ ନ କଲା ଲୋକ। ହଁ, ହଁ। ଶାସ୍ତ୍ରରେ କବି ପ୍ରମାଣ ଦେଲେ। ହଏ, ହଏ। ହେଲେ ପଣକା ଚେରକେ କିଏ ଗୁରୁ କରିଥିବେ? ଏଟା ନୀତି। ଛୋଟ ଲୋକ ହେଲେ ବି ତାର ବେଶୀ ବୁଦ୍ଧି ଥି ପାରେ ଗୋ। ଛୋଟା ପ୍ୟାକେଟ ବଡ଼ା ଧମାକା। ତ ପଣକା ଚେରକେ କିଏ ଗୁରୁ କରିଥିଲେ? ଏ କଥା ଟିକେ ବୁଝା କରି କହ। ତମକୁ 5 କ୍ଲାସର ବହିର କଥାଟେ ଆଗେ ତମକୁ ବୁଝେଇ କରି କହୁଛି। ରହ ଆରେ କାଠୁରିଆ, ନ ପକାଅ ହାଣି। ଶୁଣ ଥରେ କାନ ଡେରି ଏ ଗଛ କାହାଣୀ। ରହ ଆରେ କାଠୁରିଆ, ନ ପକାଅ ହାଣି। ଶୁଣ ଥରେ କାନ ଡେରି ଏ ଗଛ କାହାଣୀ। ଜଣେ କାଠୁରିଆଟେ ଜଙ୍ଗଲକେ କାଠ କୁଟବା ପାଇଁ ଯାଇଛି। ହଁ, ହଁ। ତ ଯେତେବେଲେ କାଠକେ, ଗଛକେ କୁଟୁଛେ, ହଏ ଗୋ। ସେଇ ସମୟରେ କୁଟି କୁଟି ଥକି ଗଲା, ହଁ। ଆଉ ଗଛର ମୂଲ ତଲେ ବସିକରି ଝାଲ ମୁଡ଼କି ସେ କାଠୁରିଆ ପୋଛି ହେଉଛି। ହଏ, ହଏ। ତ ଯେନ୍ ଗଛକେ କାଠୁରିଆ କୁଟୁଛେ, ହଁ। ଚାହିଁଥିଲେ ସେ ଗଛ ମତେ କୁଟୁଛେ, ମୁଇଁ ତାକେ କାଏଁ ଯେ ଛାଇ ଦେବି? ହଏ, ସେ ମୋର୍ ଗଛ ତଲେ ବସିକରି କାଏଁ ଯେ ସେ ମୋର୍ ଥଣ୍ଡା ପବନ ହାବା ଖାଇବା ବୋଲିକରି ସେ ଗଛଟା ଚିନ୍ତା କରି ପାରିଥିତା। ହଁ, ହଁ। କିନ୍ତୁ ସେଇ ସମୟରେ କାଠୁରିଆ ମନେ ଭାବଲା, କାଣା? ମୁଇଁ ଯାହାକେ କୁଟୁଛେଁ, ତାର୍ ଗଛ ତଲେ ବସିକରି ଛାଇରାରେ ମୁଇଁ ଆରାମସେ ରହି ପାରୁଛେଁ। ତ ଇଟା ଠାରୁ ଆଉ ବଡ଼ କିଏ ଅଛନ୍? ମୁଇଁ ଆଜି ତାକୁ ଗୁରୁ ବୋଲିକରି ମାନ୍ୟ କରସି। ହଁ, ହଁ। ବୋଲିକରି କାଠୁରିଆ ମଧ୍ୟ ଗଛକୁ ଗୁରୁ କରିଥିଲା। ହଏ, ହଏ। ଆଗୋ ଏକ ଦିନେ କପୋତଏ କପତି ଯେ ଜାଣ, ଗଛ ମୂଲେ ରହିଥିଲେ ଶୁଣ ସୁଜ୍ଞଜନ। ଏକ ଦିନେ କପୋତଏ କପତି ଯେ ଜାଣ, ଗଛ ମୂଲେ ରହିଥିଲେ ଶୁଣ ସୁଜ୍ଞଜନ। ଇଟା ସରେ ତାରେ। ନନିଲା, ତ କପତ ବେଲେ ପଣକା ଚେରେ। ହଁ। କପତ ଆଉ କପତି ଗୁଟେ ଗଛରେ ସୁନ୍ଦର ଭାବରେ ବସା ବାନ୍ଧିକି ରହୁଥିଲେ। ସେଇ ସମୟରେ ସେଇ ସମୟରେ କପତ ଏବଂ କପତି ପ୍ରେମ ସମ୍ପର୍କ ଯେତେବେଳେ ବଢ଼ି ବସିଲା, ସେଇ ସମୟରେ ଅଣ୍ଡା ଦେଇଥିଲେ କପତି। ହଁ, ହଁ। କପତ କପତି ଚିନ୍ତା କଲେ ଯେ ଆମର ବି ଏନ୍ତା ଛୁଆ ପିଲା ହେବା, ଜନ୍ମ ହେବା, ହଁ। ସୁନ୍ଦର ଭାବରେ ଆମେ ବି ତାଙ୍କୁ ପାଲି ପୋଷି କରି ଆଦର କର୍ମା, ହଁ। କେତେ ସ୍ନେହ କରି କରି ସେମାନେ ଭାବୁଥାଏ। ଏ, ଏବେ ଆମ ଘରକେ ବାବୁ ଗୋଟେ ହେବା ଯେ ତାହାକେ ଆଇସ୍କ୍ରିମ ନା ଦେମୁ, ହେଁ? ତ ଯେତେବେଳେ କପତି ଅଣ୍ଡା ଦେଇକରି ଅତି ଆନନ୍ଦରେ ସେ ଗଛ ମୂଳରେ ରହିଥିଲା। ହଁ, ହଁ। ଆଗୋ ସେହି ସମୟରେ ଜାଣ ସ୍ଥପତିଙ୍କ ଅଣ୍ଡା ତଲେ ପଡ଼ି ଯାଇ ନନି ହୋଇଥିଲା ଚନ୍ଦା। ନନିଲ, ହରି ହେ ଗୁହାରି କରିବି କାହାକୁ? ହଁ, ହଁ। ଛୁଆର ନିମନ୍ତେ ଆହାର ଆଣିଲି, ଆହାର ଗିଲିଲା ଛୁଆକୁ। ନନିଲ, ହଁ। ତ ଯେତେବେଲେ କପତି କପୋତ ସୁନ୍ଦର ଭାବରେ ତାଙ୍କର ଛୁଆମାନଙ୍କୁ ଜନ୍ମ କରିଛେ। ହଏ, ହଏ। ତ ଜନ୍ମ କଲେ ତ ଛୁଆମାନଙ୍କୁ ପାଳନ ପୋଷଣ କରିବା ପାଇଁ ଖାଦ୍ୟ ଦରକାର। ହଁ, ହଁ। ତ କପତି ଏବଂ କପୋତ ଯେତେବେଲେ ତାଙ୍କର ଛୁଆମାନଙ୍କର ପାଇଁ ଖାଦ୍ୟ ଯୋଗାଣ କରିବା ପାଇଁ ଯାଇଛନ୍, ତ ଗୁଟେ ମୂର୍ଖ ଲୋକଟେ ସେ ଛୁଆମାନଙ୍କୁ ଜାଲରେ ପକେଇ ଦେଇଛେ। ହଁ, ହଁ। ବୋଇଲେ ଉପରରୁ ପଡ଼ିକରି ଛୁଆମାନେ ଗୁଟେ ଜାଲରେ ପଡ଼ି ଯାଇଛନ୍। ପଡ଼ି ଯାଇଛନ୍। ସେଇ ସମୟରେ କପୋତ କପତି ଖାଦ୍ୟ ଆଣିକରି ଯେତେବେଲେ ଘରକେ ଆସିଛନ୍, ହଁ, ହଁ। ତ ତାଙ୍କର ଛୁଆମାନେ ଜାଲରେ ପଡ଼ିକରି ଛଟପଟ ହଉଛନ୍। ତ କପୋତ ଏବଂ କପତି ଭାବିଲେ, କାଣା? ମୋର ଛୁଆ ତ ଜାଲରେ ପଡ଼ିକରି କେତେ ନିହୁରା ହେଇକରି କାନ୍ଦୁଛି। ହଁ, ହଁ। ମୁଇଁ ଇନେ ବଞ୍ଚିକରି କାଇଁ ଲାଭ ବୋଲିକରି କପୋତ କାଣା କଲା, ସେ ଜାଲରେ ସେ ବି ଗଲା ଆଉ ପଡ଼ି ଯାଇଛି। ପିଲାମାନେ ତ ଗଲେ ନା, ମୁଇଁ ବି ଯାସି ବୋଲେ ତାର ବୁଆ ଛୁ। ତାପରେ ପରେ ତାଙ୍କର ବାପାକେ ଦେଖିକରି କପତି ମଧ୍ୟ, ହଁ। ଆସିକରି ସେ ଜାଲରେ ପଡ଼ି ଯାଇଛି। ପଡ଼ି ଯାଇଛନ୍। ସେଇ ସମୟରେ ଯେତେବେଲେ ଜାଲରେ ପଡ଼ିଛନ୍, ହଁ। ତାଙ୍କର ସପରିବାର ପଡ଼ିଛନ୍। ସେ ତାଙ୍କର ନାମଟା କାଣା ମୁଇଁ ଭୁଲି ଯାଉଛେଁ, ଅବଧୂତ। ହଁ। ତ ଅବଧୂତ ଏଇ ଦୃଶ୍ୟମାନଙ୍କୁ ଦେଖୁଛନ୍। ଦେଖୁଛନ୍। ଧନ୍ୟରେ କପୋତ ଏବଂ କପତି। ହଁ, ହଁ। ଆମେ ଯଦି ମଣିଷ ଜନ୍ମ ପାଇଛୁଁ ବଏଲେ ଆମର ଛୁଆ ଯଦି ଏକ୍ସିଡେଣ୍ଟ ହେଇକରି ହେଇ ବାଟେ ପଡ଼ିଛେ ବଏଲେ ବି ତାକୁ ଆହା କରବାର ଲାଗି ମା ବାପା ଆଜିକାଲି ନେଇ ଯିବାର। ମତି କରି ବକ୍ ବକୁଥିଲା ନା ମୋର। କିନ୍ତୁ କପୋତ କପତି ପକ୍ଷୀ ହେଇକରି ତାଙ୍କର ପୁଅ ଝିଅ ଜାଲେ ପଡ଼ିଛନ୍, ହଁ। ବୋଲିକରି ସେମାନେ ଉଡ଼ିକରି ନେଇ ପଲେଇ ଯାଇ। କିନ୍ତୁ ସେମାନେ ତାଙ୍କର ଛୁଆକେ ରକ୍ଷା କରିବା ପାଇଁ ସେଇ ଜାଲରେ ଯାଇକରି କପୋତ କପତି ପଡ଼ିଛନ୍। ହଁ, ହଁ। ଧନ୍ୟ ତମର ଏଇ ପକ୍ଷୀ ଜାତିର ଜନ୍ମ। ଜନ୍ମ। ବୋଇଲେ ଆଉ ଅବଧୂତ ପଣକାଚିରେ, କପୋତ ବୋଇଲେ ପଣକାଚିରେ, କପୋତ ଏବଂ କପତିକୁ ଅବଧୂତ ଗୁରୁ କରିଥିଲେ। ହଁ, ହଁ। ଏହି ପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଏହି ପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ମାନିଲ, ଏହି ପ୍ରକାରେ ଅବଧୂତ ପଣକା ଚିରେକୁ ମଧ୍ୟ ଗୁରୁ କରିକରି ମାନ୍ୟ କରିଥିଲେ। ତ ଇହାଦେ ଧାନ ଘର ଦୁସରା ପିଲା, ଟାଇମ ହେଲାନ ଦୁସରା। ଆଗୋ କରଞ୍ଜ ପତର କଲା, ଏ କରଞ୍ଜ ପତର କଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲାରେ ଚପରା, ଏବେ ଆସିବେ ଶ୍ରୀକୃଷ୍ଣ ପିଲାରେ ଚପରାଟି। ନାନୀର। ଚାଲ, ଇହାଦେ ଘରକେ ଯିମା। ଚାଲ ଗୋ। ପିଲାକେ କହ ଯେ ଆମକୁ ଘରେ ନି ଛାଡ଼ବେ। ମାମୁ ଗୋ, ଆମକେ ଘର୍ ନି ଛାଡ଼ ଗୋ ପିଲା। ତମର ଗାଡ଼ି ତି? କେନ୍ ଗାଡ଼ି ତି ଯିବ? କାଣା ରଖିଛ ଯେ? ଗାଁରେ ବୁଲବା ଲାଗି ସ୍କୁଟି ଅଛେ। ହଁ। ଏନେ ତେନେ ଯିବ ବେଲେ ବୁଲେଟ ଅଛେ। କେନ୍ଟା ଧର? ତମର ବୁଲେଟ ଧର ଗୋ। ଏ ମା, ବୁଲେଟଟା ଭଲଟା ଭଲ ନା ଗୋ। କେନ୍ତା ସେ କରସି? ମୌସମ ନା ଠିକ ଭାଗୁଥିଲେ ବେଲେ ପଛର ଲୋକେ ଟିକେ ତକଲିଫ ହେସି। କେନ୍ତା? Double, double, double. ଏ, ଇନେ କେନ୍ଟା ତମେ ଆଦରିଛ? ନେ ଗୋ, ବୁଲେଟ ହେନ୍ତେ ସେ ପ୍ରକାର ଚାଲସି କି ନା? ହେ ମାମୁଁ, ନେଇ ଛାଡ଼ ଖଣେ ଦୂର। ହଏ ଗୋ ମାମୁଁ, ନେଇ ଛାଡ଼ ଖଣେ ଦୂର ଗୋ ମାମୁଁ ମୋର। ହେଟା ଆଇଲେ କହେମି ନା, ହେଲା, ସମୟ ହେଇଗଲା। ହେଲାନ କେତେ ଅନ୍ଧାର। ମାମୁଁ ନେଇ ଛାଡ଼ ଖଣେ ଦୂର। ହେ ମାମୁଁ ନେଇ ଛାଡ଼ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହଏ ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହେ ମାମୁଁ ନେଇ ଛାଡ଼ ଖଣେ ଦୂର। ହଏ ଗୋ ମାମୁଁ ନେଇ ଛାଡ଼ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହଏ ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ଇ ଗୋପପୁରର କଥା ସୋର କରିଦେଲେ ମାମୁଁ, ଦୁରୁକେ ଉଠୁଛେ ଛାତି। ଏକଲା ହେଇ ଆମେ ଘରକେ ଯିମୁ ଗୋ, ହେଇଛେ ଅନ୍ଧାର ରାତି। ଛୁଆ ଦିନର କଥା ମନେ ପଡୁଛେ ଗୋ, ଖେଲୁଥିଲୁ ବାଲି ଘର। ମୁଇଁ ହେଇଥିଲି କନିଆ ଟୁକେଲ ଗୋ, କାହ୍ନୁ ହୋଇଥିଲେ ବର। ଭରା ଯୌବନ ମୋର ଦିଶୁଛେ ସୁନ୍ଦର, ଭରା ଯୌବନ ମୋର ଦିଶୁଛେ ସୁନ୍ଦର, ମା ଦିଶୁଛେ ସୁନ୍ଦର ଗୋ, ଦିଶୁଛେ ସୁନ୍ଦର। ମାମୁଁ ନେଇ ଛାଡ଼ ଖଣେ ଦୂର, ମାମୁଁ ନେଇ ଛାଡ଼ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହଏ ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର।